ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଏଟା କିନି ଶୁକ୍ରବାର ଦିନ, ଶୁକ୍ରବାର ଶନିବାର 2 ଦିନର ଭିଡିଓକେ ଏଡ୍ କରିଛେଁ, ତ ଭିଡିଓକେ ଦେଖୁନ୍ ଆଗକେ ଆଉ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଏଟା କିନି ଶୁକ୍ରବାର ଦିନର ବେଲ୍ ହୁଏ ବୋଲି ରାଏତ୍ ତକ୍ ଆମେ ଧାନ୍‌କେ ଗଦାଲୁ, ଯାହା ଗଦାଲୁ ଗଦାଲୁ। ଆଉ ପାଏନ୍ ଧୁକା କଲା କିନି, ପାଏନ୍‌ଟା ନା ବର୍ଷି ଧୁକା ବହୁତଟେ କରିଥିଲା, ତ ରାତି 8 ବଜେ ତକ୍ ଗଦାଲୁ, ବାକି ଯେନ୍ଟା ପଡ଼ିଥିଲା ପଲେଇ ଆସ୍ଲୁ, ସାଁପ୍ ପଟେ ବାହାରଲା କି। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍ ଆଗକେ ଭିଡିଓକେ। ଜରି କେ ହେଇଗଲା। ହଁ। ଇନ୍ନା ଟିକେ ହାଡ଼ା ଜରି ସାଙ୍ଗେ ଖାଇବୁ। ଆମର୍ ବାବୁ ଆଇଡିଆ ଦଉଛି, ଇଞ୍ଜିନିୟର ଅଛି। ଆଉ ଗୁଟେ ସିଆଡ଼େ ମାୟା ଖାଉଛି, ମାଷ୍ଟର। ଆମର୍ କ୍ରିଷ୍ଣା ପରେ ପୁଷ ବାବୁ ଆମକୁ ନେ ପାଏନ୍ ବର୍ଷେ ବୋଲଛେ, କେନ୍ତା କର୍ମୁ? ପାଏନ୍ ବର୍ଷିଲେ ତାର୍ ଜିମ୍ମେଦାରୀ। ହଁ, ଦେଖ ବୁଆ, ମୁଇଁ ତ ଜରି ହେ ଗୁଟେ ଥି ଦେଇନେମା ବୋ ଜରି, ହେଟା ଯେନ୍ ଅଛେ। ହଏ। ଯାଉଛେ। ବାକି ଭିତରକେ ଢୁକିଥିଲା, କେନ୍ତା କର୍ମା? ଦେଖ ସିନା। ଦେଖ ଦା, ଦେଖ। ସୁତା, ସୁତା। ହଁ, ନି ଠକବା, କାଚି ଗୁଡ଼ି ଖେଲଲା ବାଗି ଲାଗୁଛୁ। ଅଲ୍ପିର୍ ମାରବା ଯେ। ହେ ଭଗବାନ, କ୍ୟା କରି ପାଏନ୍ ବର୍ଷି। ଇନୁ ବି ଦେଇ ଦେଇଥା। ଇନୁ ବି ଦେଇ ଦେଇଥା। ଇ ମାନେ ହେତେ ଫାଲ୍ ଫାଲ୍ ପଡ଼ିଛେ, କେନ୍ ଅଛେ? ଜାନବୁ ଯାଇ। ମୁଇଁ ଆନୁଛେ, ତାକେ ସାଫ୍ ଅଛେ। ଚାର୍ ପାଞ୍ଚ ପାଞ୍ଚ ଇ ଜାନ ପୁରା। ଇ ସାଇଡ୍। ଆଉ ମେସିନ୍ ଥି କଟା ଲାଗି ଇଟା ଦୁଖ ଏ, କେତେବେଲେ ପାଏନ୍ ବର୍ଷି ନେବା ଯେ ଜାନି ବି ନାଇଁ ପାର। ତ ସବୁ ଇଟା ଖଲାନୁ କିନି ଶୁଖେଇଥିଲୁ, ଶୁଖା ଧାନ୍ ଏ, ତ ଇଟା ଠିକ୍ ବେଲହୁ ବେଲ୍ ହେଲା, ବେଲହୁ ବେଲି ତ ଧୁକା ଧୁକା କରି ବସ୍ଲା କିନି ବାବୁ ସାଙ୍ଗେ ଗଲୁ ଆଉ ପୁରା 8 ବଜେ ତକ୍ ଗଦାଲୁ। କ୍ରିଷ୍ଣା ବି ଟିକେ ଗଦେଇ ଲାଗଲା ଆଉ ତାପରେ ଟିଉସନ୍ ଗଲା ଛୁଆମାନଙ୍କର ଟିଉସନ୍ ପଢ଼ାବାର୍କେ। ତ ଇଟା କିନି ରାତି ଆସ୍ଲା ଆଉ ଫେର୍ ଇନୁ କିନି ଗଦଉଥିଲୁ, ତ ତାର୍ ଆଖି ଖାଲି ଦିଶ୍‌ସି ନ, ସାଁପ୍ ପଟେ ବାହାରି ଗଲା ଆଉ ସେ ଧାନ୍ ଗଦାକେ ଢୁକି ଗଲା କିନି, ତ ବାବୁ ବି ଡରିଗଲା। ଆଉ ରାତିର୍ ବେଲି କାଣା ଦେଖବ, କେନ୍ ଆଡ଼କେ ସାଁପ୍‌ଟା ଯିବା ଯେ ବେଲେ କିନି ଯାହା ଗଦାଲୁ ଗଦାଲୁ, ଆଉ ଯେନ୍ଟା ରହିଗଲା କିନି ବାବୁ ବି ଅଥା ହେଇଯାଇଥିଲା ନ, ଅଥା ତ ଏତ୍କି ଧାନ୍ ଦେଖ ଗଦାବ ବେଲେ କି ଅଥା ଯେନ୍ତା ବି ହଉ ଲାଗ୍ବା। ବେଲେ କିନି ଇଟା ସବୁ ଆମର୍ ପାଖେ ଯାହା ଜରି ଥିଲା ତ ତଲେ ସବୁ ପକେଇକରି ଧାନ୍ ଗଦେଇଥିଲୁ। ବେଲେ କିନି ଇଟା ମଝିଆ କାକା ଆଉ କାକି ତାକର୍ ଯାହା ଯାହା ଜରି ପାଲ୍ ଥିଲା ସବୁ ଘେନି ନେଲେ। ଆଉ ଏଟା କିନି ସବୁ ଏନ୍ତା ଢାପି ନେଇଥିଲୁ। ଆଉ ଫେର୍ ଇଟା ସଖାଲ୍ ବେଲି ରାତି ତ ଗଦେଇଥିଲୁ, ସାଁପ୍ ପଟେ ବାହାରଲା କି ପଲେଇ ଗଲୁ। ନାଗ୍ ସାଁପ୍ କେନ୍ ନାଗ୍ ସାଁପ୍ ଏ ଯେ କିଏ ଚିହ୍ନି ପାରବା? ତ ବାବୁ ବି ଡରଲା, ନାଇଁ ଗଦଉନ ଗୋ ମା, ପାଏନ୍ ବର୍ଷିଲେ ବର୍ଷିବା, ଏତ୍କି ତ ମେହନତ୍ କଲାନ, ଆଉ ଭଗବାନ୍ ଯଦି ଆମକୁ ସାହା ହେବା ବେଲେ ପାଏନ୍ ନାଇଁ ବର୍ଷେ, ଆଉ ନାଇଁ ସାହା ହେବା ବେଲେ ବର୍ଷିବା ବେଲା। ତାର୍ ପରେ ଆମେ ଛାଡ଼ି ଛୁଡ଼ା କରି ପଲେଇ ଆସ୍ଲୁ। ତ ଆର ଦିନ ଫେର୍ ଇଟା କ୍ରିଷ୍ଣା ଗଲା ସ୍କୁଲ୍ ବେଲେ କିନି ତାହାକେ ଯାହା ତ ଇଟା ପାଲ୍ ମାନେ ଦେଇଥିଲେ କାକି ଘରେ କିନି, ହେତ୍କି ନିଜର୍ କୁଟୁମେ ଥିଲେ ହେତ୍କି ସାହାଯ୍ୟ ମିଲ୍ସି। ତ ତାପନେ ମାନେ ତ ଧାନ୍ ନାଇଁ କାଟ୍ବାର୍ ତେଲ୍ କହୁନ୍ ତ, ବେଲେ ଆମର୍ ତ ସବୁ ପଡ଼ିଛେ, ତ ଇଟା ସବୁ ଏନ୍ ନେଲେ ଯେତ୍କି ବି ଥିଲା। ଆଉ ମଝିଆ ନାନୀ ଘରନୁ ଗୁଟେ ବି ପାଲ୍ ଥିଲା ବେଲେ ତାକର୍‌ଟାକେ ବି ଆନ୍ଲି, ଏଟା ଢାବି ଢୁବା ନେଇଥିଲୁ। ଫେର୍ ସଖାଲୁ ଫେର୍ ବର୍ଷିଲା ତା ପାଏନ୍ କି ଆଉ ଅଧା ଧାନ୍ ଥିଲା ତେଲ୍ ବେଲେ କିନି ଦୁହି ଛୁଆ ତ ଗଲେ, ବାବୁ ଗଲା କଲେଜ୍, କ୍ରିଷ୍ଣା ଗଲା ତାର୍ ସ୍କୁଲ୍ ପଢ଼େଇ ବେଲେ କିନି ମୁଇଁ ଝନେକେ କହେଲି ଆଉ ଗଦେଇ ନେଲୁ। ଆଉ ପାଏନ୍ ଟିକେ ଟିକେ ବର୍ଷିଲା, ଜହର୍ ନାଇଁ ବର୍ଷି କହୁନ୍ ତ। ତ ନିଜେ ଆଗନୁ ସତର୍କ ହେଇଯାଇଥିଲେ ଗଲା ପଟି। ଆଉ ଇହାଦେ ତ କେତେ ଫଟ୍ ଫଟ୍ ଲାଗୁଛେ ମଣ୍ଡିନୁ ଦେଖୁଛନ୍। ତ ସବୁ ଶୁଖା ଧାନ୍ ଏ, ଇଟା ସେ ଖେଲା ଭାତେ ପାଏନ୍ ଝିଟା ବାଗିର୍ କଥା ଏ। ତ ଚାଷୀକେ ହିଁ ସବୁ ଦୁଃଖ୍ ସହବାର୍‌କେ ପଡ଼୍ସି। ଆଉ ଦୁଃଖ୍ ନାଇଁ ସହେଲେ କେନ୍ସି ଜିନିଷ୍ ବି ନାଇଁ ହୁଏ। ତ ଏତେ ମେହନତ୍ ଥି ଧାନ୍ ଦୁଇଟା କରିଥିବ, ପାଏନ୍ ପେନ୍ ହେଲେ ଗଜା ଦେଇନେବା। ତ ଇଟା ଏତ୍କି ଯତନ୍ ଥି ସବୁ ଢାବି ଛାବି କରି ରଖିଛୁଁ। ଫେର୍ ଖରା କଲେ ଫେର୍ ଅଲଗାମୁ, ଫେର୍ ଶୁଖାମୁ, ତାର୍ ପରେ ଯାଇ ଧାନ୍‌କେ ଭର୍ମୁ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍ ଆଗ୍‌କେ ଭିଡିଓକେ। ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍‌ଟେ ବି କରୁନ୍। ଯେନ୍ ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ ବି କରିଦଉନ୍। ଆଉ ଚାଷ୍ ନାଇଁ କଲେ କାଣା ଖାଏବ? ଆମର୍ ପରିବାର୍‌ରେ ବେଲେ ତିନ୍ଟା, ବେଲେ ମୋର୍ ଛୁଆମାନଙ୍କର୍ ଲାଗି ମୁଇଁ କିନି ଚାଷ୍‌ଟା କର୍ସିଁ, ବେଲେ ତାହାକର୍ ପଢ଼ା ଲିଖା, କେତନି ଖର୍ଚ୍ଚା ଅଛେ ସବୁ ଜିନିଷ୍ ତ, ଆମର୍ ତ କିଛି ବାହାର୍‌ନିଆ ଇନକମ୍ ନାଇଁନ, ବେଲେ ଇ ଚାଷ୍ ଥି ଯେନ୍ ଦୁଇ ପଏସା ହେସି କିନି ଛୁଆମାନଙ୍କର୍ ପଢ଼ାବାର୍ ଆଉ ଘରର୍ ଚଲବାର୍ ସବୁଥିର୍ ଲାଗି କରି ଛଞ୍ଚି କରି ରଖବାର୍‌କେ ପଡ଼୍ସି। ତ ହେଥିର୍ ଲାଗି ବୋଲି ମୁଇଁ ଚାଷ୍‌ଟା କର୍ସି। ଆଉ ବସିଥିମି ବେଲେ କାଣା ଖାଏମୁ, ହେଥିର୍ ଲାଗି ମୁଇଁ ଚାଷ୍‌ଟା କର୍ସି। ତ ଦେଖୁନ୍, କଣ୍ଟିନ୍ୟୁ କରୁନ୍ ଭିଡିଓକେ। ଆଉ ଏଟା କିନି ସବୁ ଗଦେଇ ଗୁଦା ନେଲୁ। ତ ଫେର୍ ଦେଖଲୁଁ ପାଏନ୍ ପୁନା ଭେଲ୍ କେନ୍ଥି ଅଛେ କେଁ ବୋଲି ସବୁକେ ଅଡ଼ି ଗୁଡ଼ା ଦେଖଲୁଁ। ତାର୍ ପରେ କିନି ଯେନ୍ ଯେନ୍ ଜରି ମାନେ ଢାବିଥିଲୁ, ତାର୍ ଉପରେ ଫେରି ଜରି ଘିନିକରି ଆନିଥିଲା କ୍ରିଷ୍ଣାକେ କହେଲି। ଆଉ ଗଲା ବର୍ଷ ତ ମୁଇଁ ତ 1500 ପୁରା ଦେଇକରି ଜରି ଏନ୍ତା ଜରି ମାନେ ଆନିଥିଲି ବେଲେ ସେ ଜରି ମାନେ କିନି ଟ୍ରାକ୍ଟର୍ ଉପରେ ଚଢ଼ି ଯାଏସି କିନି ବେଲେ ଫାଟି ଯାଏସି। ବେଲେ ସେ ସବୁ ଜରିକେ ମୁଇଁ ଖଲାନୁ ପକେଇକରି ଧାନ୍ ଶୁଖେଇଥିଲି। ତ ମୋର୍ ପାଖେ ନାଇଁ ଥାଇ, ହେଥିର୍ଲାଗି କାକି ଘରେ ତାକର୍ ସବୁ ନେଇଥିଲେ। ଏଟା ସବୁକେ ଢାବି ଢୁବା ନେଇଛୁଁ। ଆଉ ଏତ୍କି ଢାବି କରି ଯଦି ପାଏନ୍ ଗଲ୍ଲେ ହେଲେ କାଁ କରିପାରବ କହ? ଆମର୍ ଭାଗ୍ୟ ଖରାପ୍ ଏ ବୋଲ୍ସି। ତ ବାବୁ କିନି ବହୁତ୍ ଅଥା ହେଇଗଲା ଆଉ ସବୁବେଲେ ତାର୍ ବାପାକେ କିନି ବହୁତ୍ ମିସ୍ କରସି। ଆଉ ମୁଇଁ କାମ୍ ପଛେ କରିଥିତି ଭଗବାନ୍, ମୋର୍ ବାପାକେ କାଁ କରି ତୁଇ ନେଇଗଲୁ ବୋଲିକରି କହେଲା ବେଲେ ମୁଇଁ ବୋଇଲି, ମୁଇଁ ତ ଅଛେଁ। ଆଉ ମରବାର୍ ଜିଇଁବାର୍ଟା ଭଗବାନ୍ ଉପରେ ସବୁ ଏ। ଆଉ ଯାହାର୍ ଯେତେ ଦିନ୍ ଦୁନିଆରେ ଜିଇଁବାର୍ ଅଛି, ହେତ୍କି ଦିନ୍ନୁ ଆମେ ଏତ୍କା ତ ମିନିଟେ ବି ଜିଇଁ ନାଇଁ ପାରୁ। ବହୁତ୍ ଚେଷ୍ଟା କଲୁଁ ଆମେ, ତାହାକୁ ବହୁତ୍ ଯତ୍ନାଲୁ, ହେଲେ କାଁ କର୍ମୁ, ଆମର୍ନୁ ତ ତାହାକୁ ଛଡ଼େଇ ନେଇଗଲେ। ବାକି ସବୁବେଲେ ବାବୁ ବହୁତ୍ ମିସ୍ କରସି ତାର୍ ବାପାକେ। ଥିତେ ମୋର୍ ବାପା ମତେ ବେଟା ବେଟା ହେଲେ ତ କହେତେ ବୋଲ୍ସି। ତ ମୋର୍ ଦ୍ୱାରା ଯେତ୍କି ମୁଇଁ କିନି ମୋର୍ ଛୁଆମାନଙ୍କର୍ ମନ୍କେ ମୁଇଁ କେତେବେଲେ ଦୁଃଖ୍ କରବାର୍କେ ନାଇଁ ଚାହେଁ। ତ ତିନ୍ହି ମେଇ ପିଲା ଏଇଟା କରୁଛୁଁ, ଆଉ କ୍ରିଷ୍ଣା ବି କରି ଲାଗ୍ସି। ତ ପଢ଼େଇ ଗଲେ କିନି ନାଇଁ ଥାଏ ଘରେ। ତ ଏଇଟା ଜରି ଆନିଥିଲା କିନି, ହେଥିର୍ଲାଗି ସବୁ କିଟା କାଟି କାଟି କରି ସବୁ ଜାଗାମାନଙ୍କୁ ଢାବି ଢାବି ନେଲୁ। ଆଉ ତ ପାଏନ୍ ଜହ ନାଇଁ ବର୍ଷି କୁହନ୍ ତ, ହେନ୍ତା ଟିକେ ଟିକେ ଏନ୍ତା ଭୁର୍ ଭୁର୍ ପାଏନ୍ ବର୍ଷିଲା। ତ ନିଜେ ସତର୍କ ହେଇକରି ରଖିନେଇଥିଲେ ଗଲା। ତ ଇଟା କିନି 300 ଟଙ୍କା ଦେଇକରି ଜରି ଆନ୍ଲା, ଫେର୍ ଆନ୍ବାର୍କେ ପଡ଼୍ବା କହୁନ୍ ତ। ଇହାଦେ ଯେତ୍କିକେ ଢାବବାର୍ କଥା ସବୁ ଢାବି ନେମୁ। ତ କେଡ଼େ ତରସରେ ଧାନ୍ ଦୁଇଟା ହଉଛେ ଦେଖୁନ୍। ଆଉ ଭୁତିଆର୍ ଥି ଯଦି କାଟ୍ବ ବେଲେ ପେଟା ଶୁଖ୍ସି ବେଲେ ଘାଏକେ ତୁମେ ବସ୍ତା ଭର୍ବ। ଆଉ ଇଟା ଯେ ଶୁଖାଲେ ଯାକ ଚଲେ, ଯେତେ ଶୁଖା ଧାନ୍ ହେଲେ ବି କିନି କାଟିକରି ଆନ୍ବ, ଆଉ ନାଇଁ ଶୁଖାଲେ ତ ନାଇଁ ହୁଏ, ମଏଶ୍ଚର୍ ଫିର୍ ଦେଖସନ୍। ବେଲେ ଶୁଖାବାର୍କେ ତ ପଡ଼୍ସି, ବେଲେ ଫେର୍ ଖରା ଖୁରି କଲେ ଫେର୍ ଧାନ୍କେ ବଗରେଇ କରି ଶୁଖାମୁ। ତ ରାତିର୍ ଶୁକ୍ରବାର୍ ଦିନ କିନି ପୁରା 8 ବଜେ ତକ୍ ଆମେ ଧାନ୍ ପୁରା ଗଦାଲୁ ଗଦାଲୁ। ତ ହେଥର କିନି ସାଁପ୍ ପଟେ କେନ୍ତା କରି ସେ କ୍ରିଷ୍ଣାର୍ ନଜର୍କେ ଦିଶିଗଲା, ତ ଧାନ୍ ଗଦା ଭିତର୍କେ ସମିଗଲା ସେ ସାଁପ୍ଟା, ବେଲେ ଆଉ ଡର୍ହେ ଆଉ ନାଇଁ ଗଦେଇନ। ତ କେତେବେଲେ ଚାବି ବିନ୍ବା ହେତାର୍ କେଁ, ବେଲେ କିନି ଥୁଇ ଥୁଆ କରି ପଲେଇ ଆସ୍ଲୁ। ଫେରି ଶନିବାର୍ ଦିନ ତାର୍ ପରେ ଜରି ଆନ୍ଲା, ଆରୁ ଇଟା କିନି ସକାଲେ ତ ମୁଇଁ ସବୁକେ ଗଦେଇ ନେଇଥିଲି, ବାକି ଯେନ୍ଟା ଥିଲା ଜନେକେ କହେଲି। ଆଉ ଇଟା ବେଲ୍ହୁ ବେଲି ଫେରି ସଭେ ମାଇ ପିଲା ତିନ୍ହିଟା ଯାଇକରି ଇଟା ଢାବି ଛାବି କରି ଇଟା ଉଟି କାକି ଘରର୍ ଖଲାନୁ ଏନ୍ତା ଖଣିଆ ଇଟା ମାନେ ପଡ଼ିଥିଲା ବେଲେ ସବୁକେ ଢାବି ନେଲୁ, ଆଉ ଇଟା ମାନେ ସବୁଆଡ଼େ ଦେଇ ନେଲୁ। ତ ଏତ୍କି ଦୁଃଖେ ଯେ ଧାନ୍ ଦୁଇଟା ହଉଛେ, ଆଉ ନିଜର୍ ଜମିବାଡ଼ି ଥିବା ଚାଷ୍ ନାଇଁ କଲେ ବି କେନ୍ଥି ଚଲ୍ବ, କାଣା ଖାଏବ? ହେଥିର୍ଲାଗି ବୋଲି ଚାଷ୍ଟା କରବାର୍କେ ପଡ଼୍ସି। ଆଉ ଇ ଜରି ମାନେ କିନି ଖାଲି ଲମ୍ବା ଥିସି, ଉଷାର୍ ନାଇଁ ଥାଏ, କାଁ କରବ? ଲମ୍ବା ହେଲେ ବହୁତ୍ ଥିସି, ବାକି ଆର୍ ଟିକେ ଟିକେ ଉଷାର୍ ଥିତା ବେଲେ ବି ଆର୍ ଟିକେ ଟିକେ ଢାବି ହେତା, ବାକି ଉଷାର୍ ନାଇଁ ଥାଏ। ତ ଇଟା ଟିଉସନ୍ ଯିବାର୍ ସମିଆ ନାଇଁ ହେତି ବେଲେ କ୍ରିଷ୍ଣା ବି ଇଟା ଢାବି ଛାବି ଟିକେ ଲାଗୁଥିଲା। ଆଉ କିନି ଇହାଦେ ମାର୍କେଟ୍ ନୁ କିନି ସୁତଲିର ସେ ପାକିଟ୍ ଯେନ୍ ନାଇଁ ଥିସି କେଁ, ହେ ପାକିଟ୍ ଚଲୁଛେ। ଆଉ ମୁଇଁ କିନି 100ଟା ପାକିଟ୍ ଘିନି ଆନିଥିଲି ବେଲେ ହାତେ ଧାନ୍ କାଟ୍ଲା ହେଇଥିଲା କିନି, ତ ସେ ଧାନ୍କେ କେନ୍ଥି ଭର୍ବ? ବେଲେ କିନି ସେତ୍କି ପାକିଟ୍କେ 1350 ଟଙ୍କା 100ଟା ପାକିଟ୍କେ ପଡ଼ିଥିଲା। ତ ଇହାଦେ ଫେର୍ ବୋଲଛନ୍ ବସ୍ତା ପାକିଟ୍, ବେଲେ ବସ୍ତା ପାକିଟ୍ କିନି ଗୁଟେ ଗୁଟେ ପାକିଟ୍କେ 25-26 ଟଙ୍କା ଲେଖା ପଡୁଛେ। ବେଲେ ଏଟା ଦୁହୁରି କବାର୍ ତ ସେ ଧାନ୍ କିନି ଆମର୍ 80-85ଟା ପାକିଟ୍ ଥି ଭର୍ଲା ହେଇଛେ, ବେଲେ ସେଟା ଫେର୍ ବସ୍ତା ପାକିଟ୍ରେ ଅଲଗାଲେ ଯାକ, ସେ ପାକିଟ୍ ମାନଙ୍କୁ ସବୁକେ ଫେର୍ ଭର୍ଲେ ଯାକ ତ ଡବଲ୍ ଖର୍ଚ୍ଚା। ତ ଚାଷୀକେ କିନି ବହୁତ୍ ଦୁଃଖ୍ ସହବାର୍କେ ପଡ଼୍ସି। ଯେନ୍ ଚାଉଲ୍ ଦୁଇଟା ଖାଏବ, ହେଟା ହିଁ ଲାଭ୍ ଏ ବୋଲି ଭାବ୍ସି ମୁଇଁ। ତ ହେନ୍ତେ ତ ଯେତ୍କି ଆମର୍ ଦ୍ୱାରା ହେସି ଆମେ କର୍ସୁଁ କହୁନ୍ ତ, ଆଉ ଯେତ୍କି କରିପାର୍ବ ସେନେ କର୍ବ, ବାକି ନାଇଁ କରି ସକ୍ଲାଟା ଆଉ କରିହେବା କେଁ? ବାକି କ୍ରିଷ୍ଣା, ମୁଇଁ, ବାବୁ କରି ଗଲା ବର୍ଷ ଆମେ ଧାନ୍ କିନି ସବୁ ଭରି ନେଇଥିଲୁ। ତ ଇହାଦେ ତ ଆମର୍ କ୍ରିଷ୍ଣା ପଢ଼େଇ ଯାଉଛେ, ବାବୁ କଲେଜ୍ ଯାଏସି ବେଲେ କିନି ଯେନ୍ତା ହଉ ଭୁତିଆର୍ ନାଇଁ କଲେ ବି ନାଇଁ ହୁଏ, ଏତ୍କି ଟିକେ କେନ୍ତା କରି ହେଲେ ଧାନ୍ ଭରି ହେବା। ତ ଇ ଧାନ୍ କିନି ଫେର୍ ସୁଖାଲେ ଯାକ ତ ସୁଖାମୁ, ତାର୍ ପରେ ବସ୍ତା ପାକିଟ୍ରେ ଭର୍ମୁ। ତ ମତେ କିନି 300-400ଟା ପାକିଟ୍ ଲାଗିଯିବା। ସେ ମୋର୍ ମା ଘରର୍ ଖେତ୍ର ଧାନ୍ ସବୁ ଭର୍ମି, ଫେର୍ ଘରର୍ ଧାନ୍ ଫେର୍ ଆମର୍ 4 ଏକଡ଼୍ କାଟ୍ବାର୍ ଅଛେ। ବେଲେ ଯେତେ ଦାମ୍ ପଡ଼ଲେ ବି ଯେନ୍ଟା ନିୟମ୍, ନିୟମ୍କେ ତ ମାନବାର୍କେ ପଡ଼୍ବା। ବେଲେ କିନି ଫେର୍ ବସ୍ତା ପାକିଟ୍ ନୁହେଁ ଆନୁ, ତ ବସ୍ତା ପାକିଟ୍ ଆନ୍ଲେ ଯାକ ଫେର୍ ଧାନ୍କେ ଭର୍ମୁ। ତ ଇଟା ପହେଲା କିନି ଖରାଖୁରି କଲେ ତାର୍ ପରେ ଫେର୍ ଇଟା ତ ଢାବିଛୁଁ, ଫେର୍ 2-4 ଦିନ୍ ସୁଖାଲେ ଯାକ, ବାକି ସବୁ ସୁଖା ଧାନ୍ ଏ। ଆଉ ଅନ୍ଧାରେ ଗଦେଇଥିଲୁ କିନି, ଧାନ୍ ଟିକେ ଛିଚି ବିଚି ହେଇଯାଇଥିଲା। ତ ବାବୁ ଇଟା ଉପରକେ ଉପରକେ ସମାନ କରି ନଉଛେ। ଆଉ ସମାନ କରିନେଲେ ତ ଫେରି ୱାନ୍ କରି ଜରି ଫେର୍ ଢାପବ। ଟିକେ ଯଦି କେନ୍ ଆଡ଼େ ମେଲା ପଡ଼ିଯିବା ବଏଲେ ଫେର୍ ପାଏନ୍ ଢୁକିଯିବା। ତ କେତେ ଯତନ୍ ଥି ପୁରା ଢାପି ଛାପି କରି ରଖଲେ ଯାଇ ପୁରା ସେ ଅଦିନିଆ ପାଏନ୍ ବର୍ଷାକେ ହେଲେ କାଁ କରବ? ଏତ୍କି ଦିନ୍ ପାଏନ୍ ନାଇଁ ବର୍ଷିଲା, ଇହାଦେ ପାଏନ୍ ବି ତ ବାଦଲ୍ ବାଦଲ୍ କରୁଛେ, ଖରା ବି ନାଇଁ ଦେଖାବାର୍। ତ ନିଜେ ସତର୍କ ହେଇକରି ଥିଲେ ଗଲା। ତାର୍ ପରେ ଫେର୍ ଖରା କଲେ ଫେର୍ ଇଟାକେ ସବୁଆଡ଼େ ଫେଲେଇ କରି ସୁଖାଲେ ଯାଏ। ଆଉ ବାକି ଆମର୍ ଖଲା ନାଇନ କୁହନ୍ ତ, ଏଇଟା କେନ୍ତା କରି ମଝିଆ କାକି ଘରର୍ ତାକର୍ ବାରିଆଡ଼େ ଖଲା ବନେଇଛନ୍ ବେଲେ କିନି ଆମକୁ ଟିକେ ସୁବିଧା ହେଇଯାଏସି। ତ ତାମାନେ କିନି ହାତେ କାଟୁଛନ୍ ବେଲେ ଏଇଟା ସୁଖାବ ବୋଇଲେ ଇନୁ ସୁଖେଇ ନଉଛୁଁ। ଏଇଟା କିନି ପୁରା ଘରେ, ତ ଇନୁ ବାବୁ ଶୁଇସି ରାତି, ଦିନ୍ ଭେର୍ ଧାନ୍ ପଡ଼ିଥିସି। ଆଉ ରାତି ଯେନ୍ତା ବି ହଉ, ନାଇଁ ଜୁଗଲେ ନାଇଁ ହୁଏ, ନିଜର୍ ଧାନ୍ ଚାଉଲ୍ ପଡ଼ିଥିବା ଭଟେ ଟିକରେ ବେଲେ। ତ ଖାଇ ଖୁଆ ସାରସି, ତାର୍ ପରେ ରାତି ଯାଏସି। ତ କ୍ରିଷ୍ଣାର୍ ବି ସମିଆ ହେଇଯାଇଥିଲାନ ଟିଉସନ୍ ପଢ଼ି ଯିବା। ତାର୍ ପରେ ଇଟା ଦୁହି ମା ପୁଅ ମିଶିକରି ଇଟା ଭଲସେ ଜରିକେ ଢାବି ନଉଛୁଁ। ଆଉ ଇ ଜାଗା ଟିକେ କିନି ସବୁ ସମାନ ସମାନ ହେଇକରି ଜରି ମାନେ ପକାଲା ହେଇଥିଲା, ତ ଜରି ମାନଙ୍କୁ ଟିକେ କାଟି ନଉଛେ। ଅଲଗା ଅଲଗା ଚାର୍ ପାଞ୍ଚ ଠାନେ ଗଦାଲା ହେଇଛେ କିନି, ତ ଫିର୍ ଇନୁର୍ ପାଏନ୍ ସିଆଡ଼କେ ପଲେଇ ଯିବା, ହେଥିର୍ ଲାଗି ଜରି ମାନଙ୍କୁ କାଟି ନଉଛେ। ଆଉ ପାଏନ୍ ମାନେ ଟିକେ ଟିକେ ଥିଲା ବେଲେ କିନି ଗୁଟେ କପଡ଼ା ଥି ସବୁ ଆଡ଼କେ ପୁଛି ନେଲି। ଯେନ୍ ଯେନ୍ ଜରି ମାନେ ମେଲା ଥିସି କିନି, ସେ ଜରି ମାନଙ୍କୁ ପାଏନ୍ ମାନେ ପଡ଼ିଥିଲା, ତ ପୁଛି ପୁଛା ନେଲୁ। ଆଉ ଇଟା ତାର୍ ପରେ ସବୁକେ ଢାବି ନଉଛୁଁ। ଆଉ ଏଥି କିନି ଆଉ ଗୁଟେ ଜରି ଢାବମା ବଏଲି, ଆଉ ଯେନ୍ ଜରି ମାନେ ଥିଲା ତାର୍ ତାର୍ ଉପରେ ଏଟା ଢାବି ନେଲୁ। ଆଉ ତାର୍ ପରେ ଯେନ୍ ଘିନି କରି ଆନିଥିଲା କ୍ରିଷ୍ଣା, ସେ ଜରିକେ ଏଟା ଢାବି ନେମୁ। ତ ଆଜିର ଭିଡିଓ ଟିକେ ବଢ଼ି ଯାଇଥିବା, ଆଉ ଆଜିର ତ ଇ ଚାଷ୍, ଆଜ୍ ତ ଧାନ୍ ଗଦା ଥି ଆମର୍ ଦିନଟା ସରି ଯାଇଛେ। ତ ଭିଡିଓ ଟିକେ ବଢ଼ି ଯାଇଥିବା, ଭିଡିଓକେ ଦେଖୁନ୍ ଆଉ ବହୁତ ମାତ୍ରାନୁ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରୁନ୍। ଇଟା ତ ଆମର୍ ଜିନ୍ଦଗି ଏ, ହସି ଖୁସିର ଆମର୍ ତିନ୍ ଜଣକୁ ନେଇକରି ଆମର୍ ପରିବାର ଏ। ତ ଦେଖୁନ୍, ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍ ଟେ ବି କରୁନ୍। ଯେନ୍ ମାନେ ବି ମୋର୍ ଚ୍ୟାନେଲ୍ ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ଟେ ବି କରିଦଉନ୍। ଆଉ ଆପଣ ମାନକର୍ ସପୋର୍ଟ ମୋର୍ ବହୁତ ଜରୁରୀ ଏ, ତ ପ୍ଲିଜ୍ ମୋର୍ ଚ୍ୟାନେଲ୍ କେ ଟିକେ ସପୋର୍ଟ କରୁନ୍ ଆଉ ଆଗକେ ବଢ଼ାବାର୍ କେ ଟିକେ ଚେଷ୍ଟା କରୁନ୍। ତ ଭିଡିଓକେ ଇନୁ ରଖୁଛେଁ। ଫିର୍ ଦେଖା ହେମା ନ୍ୟୁ ଆଣ୍ଡ ଫ୍ରେଶ୍ ଭିଡିଓରେ। ଆଉ ଇହାଦେ ତ ଚାଷ୍ ବାସ୍ ର ଟାଇମ୍ ଏ, ତ ଏନ୍ତା ହିଁ ଭିଡିଓ ମାନେ ଆସ୍ବା। ତ ଭିଡିଓକେ ଇନୁ ରଖୁଛେଁ। ଟାଟା।